ଚକେଲ ପିଠାର ଲୁକ୍ ଦେଖୁନ୍ କେତେ ବଢ଼ିଆ ହେଇଛେ, ପୁରା ଜାଲିଦାର। ଆଉ ତାର ପଛଫାଲ ବି ପୁରା ବ୍ରାଉନ୍ କଲର୍ ହେଇଛେ, ବହୁତ ବଢ଼ିଆ ହେଇଛେ ଆଉ ପରଫେକ୍ଟ ପୁରା ବନିଛେ। ହାତେ ଧରଲେ ତାର ରୁଆ ଲେଖେନ୍ ପୁରା ନରମ ଲାଗୁଛେ। ମୁଇଁ ଇଟା କେନ୍ କେନ୍ ହିସାବେ ତାମାନେ ମେଜରମେଣ୍ଟରେ ବନେଇଛେଁ ଯେ ଆପଣ ଫଲୋ କରୁନ୍ ଆଉ ହି ହିସାବେ ବନଉନ୍, ପୁରା ପରଫେକ୍ଟ ବନବା। ଦେଖୁନ୍, ପରଫେକ୍ଟ ବନଲେ ଖାଇବାର୍ କେ ବି ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ଲୁକ୍ କେତେ ବଢ଼ିଆ ହେଇଛେ। ପରଫେକ୍ଟ ମେଜରମେଣ୍ଟରେ ବନାମା। ଏଇଟା 2 କପ୍ ମୁଇଁ ଅରୁଆ ଚାଉଲ୍ ନେଇଯାଇଛେଁ ଆଉ 1 କପ୍ ବିରି ନେଇଯାଇଛେଁ ଆଉ ତାହାକେ ରାତି ବୁତରେଇ ରଖିଥିଲି। ଆଉ ମୁଇଁ ରାତି ତାହାକେ ନାଇଁ ପିସି। ଆଉ କେନ୍ତିକିରି ମୋର୍ ଚକେଲ୍ ତଲେ ଜାଲିଦାର ହେଇଛେ ଦେଖୁନ୍। ଆଉ ଏଇଟା 1 କପ୍, ହାଫ୍ କପ୍, ଯେନ୍ କପ୍ରେ ମୁଇଁ ଚାଉଲ୍ ବିରି ନେଇଥିଲି, ତାର୍ ହାଫ୍ କପ୍ ମୁଇଁ ଚୁଡ଼ା ନେଇଛେଁ ଆଉ ତାହାକେ ବି ବୁତରେଇ ଦେଇଛେଁ। ଚୁଡ଼ାକେ ବେଶୀ ବେଲ୍ ବୁତରାବାର୍ କେ ନାଇଁ ପଡ଼େ, 15 ମିନିଟ୍ ବୁତରାବାର୍ କେ ପଡ଼୍ସି। ଆଉ ଏଇଟା ଚାଉଲ୍ ଆଉ ବିରିକେ ଏଇଟା 4-5 ଘଣ୍ଟା ଏଇଟା ବୁତରେଇକି ରଖିଥିଲି। ଆଉ ଦେଖୁନ୍, ସାଙ୍ଗେ ସାଙ୍ଗେ ମୁଇଁ ତାର୍ ମାନେ ବନାମି। ଆଉ ଚୁଡ଼ା ବି ଦେଖୁନ୍, ଏଇଟା ପୁରା ବୁତରି ଗଲାନୁ। ଆଉ ଚୁଡ଼ା ଆଉ ବିରିକେ ଏକେ ସାଙ୍ଗେ ପିସି ଦେମା ଯାଉଁ। ଦେଖୁନ୍, ଚୁଡ଼ା ବି ସାଙ୍ଗେ ଦେଇଦେମି। ଆଉ ଦହି 1 କପ୍ ଦେଇଦେମା। ଯେନ୍ଥି ମୁଇଁ ଚୁଡ଼ା 1 କପ୍ ଦେଇଥିଲି, ସେଥି ଦହି 1 କପ୍ ଦେମା, ସେ ମେଜରମେଣ୍ଟ ଅନୁସାରେ। ଆଉ ସେଥି ପାଏନ୍ 1 କପ୍ ଦେଇଦେମା, ଆଉ ଫାଇନ୍ ପେଷ୍ଟ କର୍ମା। ପୁରା ପତଲା ନାଇଁ କରୁ କି ପୁରା ମୋଟା ନାଇଁ କରୁ। ଦେଖୁନ୍, ଟେକ୍ସଚର୍ କେନ୍ତା ଦିଶୁଛେ ଯେ। ଆପଣ ଏତ୍କି ହିଁ ରଖ୍ବେ। ଆଉ ବେଶୀ ସେଟା ତାର୍ ମାନେ ମୋଟା ନାଇଁ କରବେ କି ବେଶୀ ପତଲା ନାଇଁ କରବେ। ଆଉ ଚକେଲଟା ତାର୍ ମାନେ ପରଫେକ୍ଟ ନାଇଁ ବନେ। ଆଉ ସେଥି ଟିକେ ପାଏନ୍ ଦେଇଦେମା, କାଁ ହେଲା ଯେ ଟିକେ ତାର୍ ମାନେ ବହଲ୍ ଲେଖେନ୍ ହେଲା, ସେଥିର୍ଲାଗି ମୁଇଁ 1 କପ୍ ସେଥି ପାଏନ୍ ଦେଇଦେଇଛେଁ। ଆଉ ଆମେ ଫରମେଟ୍ କରବାର୍ ଲାଗି ସାଙ୍ଗେ ସାଙ୍ଗେ ଇଟା ବନଉଛୁଁ, ସେଥିର୍ଲାଗି ଫରମେଟ୍ କରବାର୍ ଲାଗି ଇନୋ ଦେଇଦେମା 1 ଚାମଚ। ଆଉ ସେଥି ସଲ୍ଟ ତାର୍ ମାନେ ଆମର୍ ଟେଷ୍ଟ ଅନୁସାରେ ଦେମା। ଆଉ ଇନୋ ଦେଇ ସାରିଲେ ସେଥି ପାଏନ୍ ଟିକେ ଦେଇଦେମା। ଦେଖୁନ୍, ପୁରା ଫରମେଟ୍ ହେଇଯିବା। ଆଉ ତାହାକେ ଭଲ୍ କରି ମିଶେଇ ଦେମା। ଗୁଟେ ଜିନିଷ୍ ମନେ ରଖ୍ବେ, ଯେତେବେଲେ ହିଁ ବନାବେ ସେତେବେଲେ ହିଁ ଇନୋ ଦେବେ, ନାହେଲେ ସେଟା ଭଲ୍ କରି ତାର୍ ମାନେ ଏକୁରେଟ୍ରେ ନାଇଁ ବନେ। ଦେଖୁନ୍, ପୁରା ଜାଲି ହେଇଗଲାନୁ, ପୁରା ଫରମେଟ୍ ହେଇଗଲାନୁ। ଚାଲୁନ୍ ତାୱା ବସାମା। ତାୱା ପୁରା ଗରମ ହେଇଗଲାନୁ। ଦେଖୁନ୍, ତେଲ୍ ଦେଇଦେମା। ଆଉ ତାପରେ ଚକେଲ୍ ବନାମା। ବେଶୀ ଆମେ ନାଇଁ ଫେଲୁ, ଟିକେ ମୋଟା ମୋଟା କରି ବନାମା। ଦେଖୁନ୍, ଇ ହିସାବେ ବନାବେ। ଆଉ ଯଦି ଅତି ପତଲା ଖାଇବାର୍ କେ ବନଉଛନ୍, ପତଲା ବି ବନେଇ ପାରବେ। ଆଉ ଟିକେ ଡାବି ଦେମା। ଦେଖୁନ୍, କେନ୍ତା ଦିଶୁଛେ ଯେ, ପୁରା ଚାରିଆଡ଼େ ପୁରା ଜାଲି ପୁରା ହେଇଯାଇଛେ। ଆଉ ତାର୍ ଲୁକ୍ଟା କେନ୍ତା ଦିଶୁଛେ ଦେଖୁନ୍, ପୁରା ପରଫେକ୍ଟ ବନିଛେ। ଆଉ ତାର୍ ପଛଫାଲ୍ ବି ଦେଖମା, ଦେଖୁନ୍ ଲେଉଟେଇକିରି କେନ୍ତା ଦିଶୁଛେ ଯେ। ଦେଖୁନ୍, ପୁରା ବ୍ରାଉନ୍ କଲର୍ ହେଇଛେ ଆଉ ପୁରା ଫୁଲି ଯାଇଛେ। ସାଙ୍ଗେ ସାଙ୍ଗେ ଇଟା ତାର୍ ମାନେ ମୁଇଁ ବନେଇଛେଁ ଆଉ ସାଙ୍ଗେ ସାଙ୍ଗେ ଇଟା ତାର୍ ମାନେ କରିଛେଁ। ଦେଖୁନ୍ କେନ୍ତା ଦିଶୁଛେ ଯେ, ପୁରା ପରଫେକ୍ଟ ବନିଛେ ବିନା ଫରମେଟ୍ କରିକିରି ବି। ଚାଲୁନ୍ ହି ଅନୁସାରେ ବନାମା। ଆଉ ସେଥିର୍ ଲାଗି ଗୁଟେ ଚଟନିଟେ ବି ବନାମା। ଟମାଟର୍କେ ପୁରା ଧୁଇକିରି, ସଫା କରିକିରି, ଛୋଟ୍ ଛୋଟ୍ କରି ତାହାକେ କାଟିଦେମା, ଯେନ୍ତା ହିସାବେ ଗ୍ରାଇଣ୍ଡିଙ୍ଗ ହେବା। ଆଉ ସେଥି କାଣା କାଣା ମିଶାମା ଦେଖୁନ୍, ମିର୍ଚା, କଞ୍ଚା ମିର୍ଚା ଯୁଡ଼େ, ଆଉ ପୁଦିନା ପତର୍ ଟିକେ, ଆଉ ଟେଷ୍ଟ ଅନୁସାରେ ସଲ୍ଟ ଦେମା। ଆଉ ସେଥି ଚିନି 1 ଚାମଚ ଦେଇଦେମା। ଆଉ ତାହାକେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ରେଡ଼ି ହେଇଗଲା। ଆଉ ଲାଷ୍ଟକେ ଲେମ୍ବୁ ଟିକେ ଚିପି ଦେବେ, ତାର୍ ଟେଷ୍ଟ ପୁରା ବଢ଼ିଯିବା। ପରଫେକ୍ଟ ପୁରା ସବୁ ଚକେଲ୍ ବନିଗଲା। ଚାଲୁନ୍ ଗୁଟେ ପ୍ଲେଟ୍ରେ ବାଢ଼ମା। ଦେଖୁନ୍ କେତେ ବଢ଼ିଆ ହେଇଛେ। ଆଉ ସେଥି ମୁଇଁ ପତଲା ଗୁର୍ ବି ରଖିଥିଲି, ପତଲା ଗୁର୍ ସଙ୍ଗେ ବି ଆହୁରି ଟେଷ୍ଟ ଲାଗ୍ସି। ଆଉ ଟମାଟର ଚଟନି ସହିତ। ଆପଣଙ୍କୁ ମୋର୍ ବ୍ଲଗ୍ ଭଲ୍ ଲାଗୁଛେ ଯଦି ଲାଇକ୍, ସେୟାର ଟି କରିବେ, ଆଉ ଯଦି ନୂଆ ଅଛନ୍ ସବସ୍କ୍ରାଇବ୍ ଟି କରିବେ, ଆର୍ ମୋର୍ ଫେସବୁକ୍ ପେଜ୍ କେ ଫଲୋ କରିବେ। Thank you everyone watching my channel.